ଆଜ୍ ଆମେ ଆସ ତ୍ରିଭୁଜ ବିଷୟରେ ପଢ଼ମା, ଆଉ ତ୍ରିଭୁଜର ଯେନ୍ ସବୁ ନିୟମ ଗୁଡ଼ା ଅଛେ, ସେ ସବୁ ଜାନମା। ତ ପ୍ରଶ୍ନ କାଣା ଦେଇଛେ, ପହଲା ସେଟା ବୁଝି ପକୋ। ଦେଖ, ପ୍ରଶ୍ନ ଦେଇଛେ, ଯଦି ଏକ ସମକୋଣୀ ତ୍ରିଭୁଜର ଲମ୍ବବତ୍ ଦୁଇଟି ବାହୁ 5 ସେମି ଓ 12 ସେମି, ତେବେ ଏହି ତ୍ରିଭୁଜର ପରିମିତି କେତେ? ଦେଖ, ନବୋଦୟରେ ହଉ କି ଆଦର୍ଶ ପରୀକ୍ଷାରେ ହଉ, ଏ ପ୍ରକାର କ୍ୱେଶ୍ଚନ୍ ବହୁତ ଆଉଛେ। ତ ଆଜ୍ ଆମେ ହେଥିର୍ ଲାଗି ଆମେ ତ୍ରିଭୁଜର ପରିମିତି, ପରିଧି, ପରିସୀମା ଏ ସବୁ ବିଷୟରେ ଜାନମା। ଧ୍ୟାନ ଦିଅ, ଗୁଟେ ତ୍ରିଭୁଜ ଅଛେ, ଇନ ଆମେ ତ୍ରିଭୁଜ ବନେଇ ପକଉ ପହେଲା। ତ୍ରିଭୁଜ ବନାମା ବେଲେ ଆମେ ବୁଝିପାରମା, ପ୍ରଶ୍ନକେ ବୁଝିପାରମା। ପ୍ରଶ୍ନକେ ନାଇଁ ବୁଝିଲେ ଆମେ ଉତ୍ତର କରି ନାଇଁ ପାରୁ। ଇନ ଦେଖ, ଯଦି ଏକ ସମକୋଣୀ ତ୍ରିଭୁଜର, ସମକୋଣୀ ମାନେ ଇ ତ୍ରିଭୁଜର ଗୁଟେ କୋଣ ନା ସମକୋଣ, ସମକୋଣ ମାନେ 90 ଡିଗ୍ରୀ। ଇଟା ତ 90 ଡିଗ୍ରୀ ଏଟା। ଇଟା ଗୁଟେ ସମକୋଣୀ ତ୍ରିଭୁଜ। ଯେନ୍ ତ୍ରିଭୁଜର କୌଣସି ବି ଗୁଟେ କୋଣ ଯଦି 90 ଡିଗ୍ରୀ ଥିବା, ସେଟା ଗୁଟେ ସମକୋଣୀ ତ୍ରିଭୁଜ ହେ। ତ ଆମେ ଗୁଟେ ସମକୋଣୀ ତ୍ରିଭୁଜ ବନେଇ ଦେଲା, ତ୍ରିଭୁଜ ଲମ୍ବବତ୍ ଦୁଇଟି ବାହୁ। ଏଇ ଯେ ଲମ୍ବବତ୍ ଲେଖା ହେଲା, ଇ ଜାଗାରେ କାଁ ହେସି ନା, ପ୍ରାୟ ଛୁଆମାନେ ବୁଝି ନାଇଁ ପାରନ୍। ଲମ୍ବବତ୍ ମାନେ କାଣା? ଇନ ଆମେ ଜାନମା, ଦେଖ, ଇନ ସମକୋଣୀ ଯଦି ତ୍ରିଭୁଜ ହେଲା, ଏଟା 90 ଡିଗ୍ରୀ ଯଦି ହେଲା, ଇ 90 ଡିଗ୍ରୀକେ ଲାଗିକରି ଦୁଇଟା ବାହୁ ଅଛେ, ଗୁଟେ ଇ ବାହୁ ଆଉ ଗୁଟେ ଇ ବାହୁ। ତ୍ରିଭୁଜର ମାନେ ନାଁ ଦେଇଦଉଁ, A, B ଆଉ C। ଆମର ପାଖେ ABC ସମକୋଣୀ ତ୍ରିଭୁଜ ଅଛେ। ତ ଲମ୍ବବତ୍ ବିଷୟରେ ଜାନମା। ଲମ୍ବବତ୍ ମାନେ ଯଦି B କୋଣ 90 ଡିଗ୍ରୀ ହେ, ବେଲେ AB ବାହୁ ଆରୁ BC ବାହୁଟା ଲମ୍ବବତ୍ ହେ। କାଏଁ? 90 ଡିଗ୍ରୀ ସଙ୍ଗେ ଲାଗିକରି ଅଛେ, ହେଥିଲାଗି ସେ ଲମ୍ବବତ୍ ବାହୁ ହେ। ତ ଧ୍ୟାନ ଜାନିଥିବ, ଯେନ୍ ଜାଗାରେ ଲମ୍ବବତ୍ ଲେଖା ହେବା, ଜାନବ ଯେ 90 ଡିଗ୍ରୀ ସଙ୍ଗେ ଯେନ୍ ବାହୁ ମାନେ ଲାଗିକରି ଅଛେ, ସେଟା ଲମ୍ବବତ୍ ବାହୁ ହେ। ତ ଲମ୍ବବତ୍ ଦୁଇଟି ବାହୁ 5 ସେମି ଓ 12 ସେମି। ଇନ ଏ ବାହୁମାନଙ୍କର ଦୈର୍ଘ୍ୟଟା, ମାପଟା ଦେଇ ଦେଇଛେ। ଗୁଟେଟା 5 ସେମି ହେ, ମାନେ AB ଟା ଏଟା 5 ସେମି ହେ, ଆରୁ BC ଟା 12 ସେମି। ତେବେ, ଏଥର ଆମେ ପ୍ରଶ୍ନ ହେଇକି ଯିମା। ପ୍ରଶ୍ନ କାଣା ପଚାରିଛେ? ତେବେ ତ୍ରିଭୁଜର ପରିମିତି କେତେ? ଦେଖ, ଏଇ ପରିମିତିଟା ବି ଗୁଟେ ନୂଆ ୱାର୍ଡ ହେ। ପ୍ରାୟ ପରିମିତିକେ ବି ବୁଝି ନାଇଁ ପାରନ୍। ପରିମିତି ମାନେ ପରିସୀମା ବି ହେବା, ପରିଧି ବି ହେବା। ପରିସୀମା କହିଲେ ବୁଝିପାରବେ, କିନ୍ତୁ ପରିମିତି କହିଲେ ବୁଝି ନାଇଁ ପାରନ୍। ହେଥିଲାଗି ବୁଝେଇ ଦଉଛେଁ, ପରିମିତି ମାନେ ପରିସୀମା କିମ୍ବା ପରିଧି ବି ହେଇପାରେ। ଇ ତ୍ରିଭୁଜର ଚାରି ପାଲ୍ଟା, ତାର ମାନେ ଚାରି ପାଲ୍ଟା, ଏଟା ତାର ସୀମାଟା ଚାରିପଟେ। ତାର ମାନେ AB ବାହୁ, BC ବାହୁ ଆଉ AC ବାହୁକେ ଯଦି ମିଶାମା, ବେଲେ ଯେନ୍ ଲମ୍ବାଟା ବନବା କି ଯାହା ବି ବନବା, ସେଟା ତାର ପରିମିତି ହେବା, ମାନେ ପରିସୀମା ହେବା। ତ ଆମକେ ପରିମିତି ବାହାର କରବାର ଲାଗି ତିନି ବାହୁ ଦରକାର ପଡ଼ବା, ତାର ମାନେ AB ବାହୁ ଦରକାର ଅଛେ, BC ବାହୁ ଦରକାର ଅଛେ ଆରୁ AC ବାହୁ ଦରକାର ଅଛେ। କିନ୍ତୁ ପ୍ରଶ୍ନରେ ଖାଲି AB ବାହୁ ଦେଇଛେ ଆରୁ BC ବାହୁ ଦେଇଛେ, 5 ସେଣ୍ଟିମିଟର ଆଉ 12 ସେଣ୍ଟିମିଟର। ତ ଧ୍ୟାନ ଦିଅ, ଆମେ ଯଦି AC ବାହୁକେ ନାଇଁ ବହରେଇ ପାରମା ଏଠାନେ, ବେଲେ ପରିମିତି ବହରେଇ ନାଇଁ ପାରମା, ମାନେ ପରିସୀମା ବହରେଇ ନାଇଁ ପାରମା। ତ AC ବାହୁକେ ଆମେ ପହଲା ବାହାର କରମା। ହେଥିଲାଗି ମୁଇଁ ପହଲାନୁ କହେଲି କି ସମକୋଣୀ ତ୍ରିଭୁଜର କିଛି ନିୟମ ଅଛେ, ସେ ବିଷୟରେ ଜାନମା ବୋଲିକରି। ସେ ନିୟମ ମାଧ୍ୟମରେ ଆମେ AC ବାହୁକେ ବହୁତ ସହଜରେ ବାହାର କରି ପାରମା। ଆସ, ସେ ବିଷୟରେ ଜାନମା, ହେଲା ନା? ଭିଡିଓ ଟିକେ ଧ୍ୟାନ ଦେଇକରି ଦେଖବ, ଟିକେ ଲମ୍ବା ହେଇପାରେ, କିନ୍ତୁ ବୁଝି ପାରବ ତମେ ମାନେ। ବହୁତ ସରଳ ଭାଷାରେ ବତାଇମି ମୁଁ। ନିଅ, ତ୍ରିଭୁଜ ବନେଇଦେବା ଏବେ। A, B, C, ଇଟା 90 ଡିଗ୍ରୀ, ଇଟା 5 ସେମି, ଏଟା 12 ସେମି। ଆମକେ AC କେତେ ଦରକାର ଅଛି? ତ ସମକୋଣୀ ତ୍ରିଭୁଜର ନିୟମଟା ବତଉଥିଲି ମୁଇଁ। ଦେଖ, ଯେନ୍ ତ୍ରିଭୁଜ ସମକୋଣ, ମାନେ ଗୁଟେ କୋଣ ଯଦି ସମକୋଣ ଥିବା, ସେ ଗୁଟେ ନିୟମ ପାଳନ କରସି। ନିୟମ କାଣେ? ତାର ମାନେ ସମକୋଣକେ ଲାଗି ଯେନ୍ ଦୁଇଟା ବାହୁ ଅଛେ, ଇ ଦୁଇ ବାହୁର ବର୍ଗର ସମଷ୍ଟି ସମାନ ତାର 3 ନମ୍ବର ବାହୁ, ମାନେ କର୍ଣ୍ଣର ବର୍ଗ। ତାର ଅର୍ଥ ବତଉଛେ ମୁଇଁ, ଇନ ଆମର AB ବାହୁ, AB ବାହୁର ବର୍ଗ ଯୋଗ BC ବାହୁର ବର୍ଗ ସମାନ AC ବାହୁର ବର୍ଗ। ଧ୍ୟାନ ଦିଅ, ବର୍ଗ ମାନେ ଇନ AB ବାହୁ ଇଣ୍ଟୁ AB ବାହୁ, ଇନ ତାର ମାନେ ବର୍ଗ ଅର୍ଥ କାଣା? କୌଣସି ସଂଖ୍ୟା ଯଦି ଦୁଇଥର ଗୁଣବା, ଇନ 5ର ବର୍ଗ, 5ର ବର୍ଗ ଅର୍ଥ କାଣା? 5 ଗୁଣନ 5, ଅର୍ଥ 5 ପଞ୍ଚେ 25। ବର୍ଗ ଅର୍ଥ ଏଟା, ମାନେ ସେ ସଂଖ୍ୟାଟା ଦୁଇଥର ଗୁଣି ହେବା, ସେଟା ବର୍ଗ କୁହାଯାଏସି, ମାନେ ସ୍କୋୟାର ବି କହେସନ୍। ତ ଏଟା ସମକୋଣୀ ତ୍ରିଭୁଜର ନିୟମ ହେ। ଯଦି ସମକୋଣୀ ଥିବା ବେଲେ ତାର ଦୁଇ ବାହୁର ବର୍ଗର ସମଷ୍ଟି ସମାନ କର୍ଣ୍ଣର ବର୍ଗ। ତ ଇ ସୂତ୍ର ମାଧ୍ୟମରେ ଆମେ AC ବାହୁକେ ବହୁତ ସହଜରେ ବାହାର କରି ପକାବା। ଆମର ପାଖେ AB ବାହୁ ଅଛେ, AB ବାହୁ 5 ସେଣ୍ଟିମିଟର, ମାନେ 5ର ବର୍ଗ ଯୋଗ BC ବାହୁ 12 ସେଣ୍ଟିମିଟର, ମାନେ 12ର ବର୍ଗ ସମାନ AC ବାହୁ, AC ର ବର୍ଗ। ତାର ମାନେ 5ର ବର୍ଗ 25, ମାନେ ବତେଇ ଦଉଛେ ଆମେ 5 ଗୁଣନ 5, ବୁଝି ପାରବ, ବହୁତ ସୁନ୍ଦର ବତେଇ ଦଉଛେ ମୁଇଁ, ପ୍ଲସ୍ 12 ଇଣ୍ଟୁ 12 ସମାନ AC ର ବର୍ଗ। 5 ଇଣ୍ଟୁ 5 ସମାନ 25 ପ୍ଲସ୍ 12 ଇଣ୍ଟୁ 12, ଆମେ ଗୁଣନ ବି କରି ଜାନି ପାରମା। 12 2 24, 4 ହାତରେ ରହିଲା 2, 12 କେ 12, 13 14, 144। AC ର ବର୍ଗ। ମାନେ 25 ଯୋଗ 144 ସମାନ AC ର ବର୍ଗ। ଆଚ୍ଛା, 25 ଆଉ 144 କେ ଯୋଗ କର। 5 4 9, 4 2 6, 169। 69 ସମାନ AC ର ବର୍ଗ। ଦେଖ, ଆମେ AC ର ବର୍ଗ ସମାନ କେତେ ପାଇଲା? 169 ପାଇଲା। ହେ 169 ନୁ ଆମେ AC କେ ବାହାର କରି ପକାମା। AC ର ବର୍ଗ। ତାହେଲେ ପହଲା ନୁ ବତେଇଛେ ମୁଇଁ, AC ର ବର୍ଗ ଅର୍ଥ କାଣା? AC ଗୁଣନ AC। ମାନେ କେନ୍ ଦୁଇଟା ସଂଖ୍ୟାକେ ଆମେ ଗୁଣନ କର୍ମା ବେଲେ 169 ହେବାର କଥା। ପହଲା ନୁ ବତେଇଛେ ମୁଇଁ। ତ ଧ୍ୟାନ ଦେଇନ, 12 ଗୁଣନ 12 ଗୁଣନ 144 ହଉଛେ, ଆମକେ ଟିକେ ବଡ଼ ଦରକାର ଅଛେ, 169 ଦରକାର ଅଛେ, ମାନେ 13 ଗୁଣନ 13 କରି ଦେଖୁନ୍। 13 ତିରି 39, 9 ହାତରେ ରହିଲା 3, 13 13, 14, 15, 16। ମାନେ AC ଟା 13 ହେ। 13 ଗୁଣନ, ଧ୍ୟାନ ଦିଅ, AC ସମାନ କାଣା ପାଇଲା ଆମେ? 13 ସେଣ୍ଟିମିଟର। ଏନ 13 ସେମି। AC ସମାନ କେତେ ପାଇଲା ଆମେ? 13 ସେଣ୍ଟିମିଟର। ଆଉ AC ଆମେ କେନ୍ତା ବଢ଼ାଲା ତମେ ବହୁତ ସୁନ୍ଦର ଭାବେ ଜାଣି ପାରଲ। ତ ଧ୍ୟାନ ଦିଅ ଯେ ଆମେ ସମକୋଣୀ ତ୍ରିଭୁଜର ତିନି ବାହୁ ପାଇଗଲା ଆମେ। AB ପାଇଗଲା, 5 ସେଣ୍ଟିମିଟର ଆଗରୁ ଅଛେ, BC 12 centimetre କହି ଦେଇଛେ, ଆଉ AC 13 centimetre ଏବେ ବାହାର କଲା। ଏଛେନ୍ ଆମେ ତ୍ରିଭୁଜର ପରିମିତିଟା ବହୁତ ଜଲଦି ବାହାର କରି ପକାମା। ପରିମିତି ସମାନ ତ୍ରିଭୁଜର ତିନି ବାହୁ, AB ବାହୁ ଯୋଗ BC ବାହୁ ଯୋଗ AC ବାହୁ। AC ବାହୁ। କାହିଁ ତିନି ବାହୁର ସମଷ୍ଟିଟା ହିଁ ତ୍ରିଭୁଜର ପରିମିତି ହେ, ମାନେ ପରିସୀମା ବି ଆସିଲା। AB ବାହୁଟା କେତେ? 5 ସେଣ୍ଟିମିଟର, BC 12 centimetre, AC ଆମେ ଏବେ ବାହାର କଲା 13 ସେଣ୍ଟିମିଟର। ସମାନ କେତେ ହେବା? 12 ଆଉ 13 ହେଇକରି ହେଲା 25, 5 30, 30 ସେଣ୍ଟିମିଟର। କିନ୍ତୁ ଆମେ କାଣା ଜାନଲା, ଇ ତ୍ରିଭୁଜର ପରିମିତିଟା 30 ସେଣ୍ଟିମିଟର, ମାନେ ତାର ପରିଧି ବି ହେଇପାରେ, କାରଣ ପରିଧିଟା ହଉ କି ପରିସୀମାଟା 30 ସେଣ୍ଟିମିଟର ହେ। ତ ଯଦି ଭିଡିଓଟା ଭଲ୍ ଲାଗଲା ତ ଜରୁର ଲାଇକ୍ କରବ, ଆଉ ସେୟାର ସବସ୍କ୍ରାଇବ୍ କରଲେ ତ ବହୁତ ଖୁସି ଲାଗବା।